ଜୟ ଶ୍ରୀ ରାମ ଗାଏସ୍, ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। Welcome to my new vlogs. ତ ଗାଏସ୍, ଆଜିର୍ ବ୍ଲଗ୍ କିଛି ସ୍ପେଶାଲ୍ ଅଛେ, ଯେହେତୁ ମୁଇଁ ଗାଏସ୍ ଆମର୍ ଓଡ଼ିଶା ବାହାରେ ଅଛେଁ, ଯେନ୍ଟା କି ତେଲେଙ୍ଗାନା ଷ୍ଟେଟ୍ରେ ଅଛେଁ। ଆଉ ଇନ ପ୍ଲେସ୍ କେନ୍ତା ଅଛେ, କେନ ରହେସୁଁ, ବେଲେ ମୁଇଁ ବାହାରକେ ଇଟା କାମ୍ କରି ଆସିଛେଁ। ମୁଇଁ ଏକଲା ନୁହେଁ, ଆମର୍ ଫ୍ୟାମିଲି ବି ଆସିଛୁଁ ଗାଏସ୍। ତ ଦେଖାମି, ଲାଗି ରହ। ଇଟା ହଉଛେ ରୋଡ୍, ଯେନ୍ଟା ଆମର୍ ଯେନ୍ ନଗା ଆଇଛୁଁ, ଇଟା ସେ ଗାଏସ୍। ଚାଲ ଦେଖାମି, ବେଲେ କେନ୍ତା ଜାଗାରେ ମୁଇଁ ଅଛେଁ ଯେ, ଯେହେତୁ ମୁଇଁ ଇନ ବାହାରକେ ଇଟା ଭାଟିରେ କାମ୍ କରି ଆସିଛେଁ। ତ ଲାଗି ରହ ଭିଡ଼ିଓ ଥି, ଦେଖାମି, ଚାଲ। ଗାଏସ୍, ଇଟା ଦେଖି ପାରୁଥିବ ଭାଟିର୍ ସିନ୍। ଇଟା ଅଛେ ଯେନ୍ଟା ଟ୍ରାକ୍ଟରରେ ମାଏଟ୍ ବଣାସନ୍, ଆଉ ଇଟା ଟ୍ରାକ୍ଟରରେ ଭୁସା ଧୁଆସନ୍, ଦେଖି ପାରୁଥିବ। ଇଟା ଇ ଟ୍ରାକ୍ଟର ଥି ଇଟା ମାଏଟ୍ ବଣାସନ୍ ଗାଏସ୍, ଇ ଗାଡ଼ି ଥି। ତ ମାଏଟ୍ ବଣାଲା ଭିଡ଼ିଓ ନେକ୍ସଟ ବ୍ଲଗ୍ରେ ଆସବା, ଦେଖବ। ନେକ୍ସଟ ବ୍ଲଗ୍ରେ ଆଏଲେ ଦେଖାମି, ଇ ଗାଡ଼ି ଥି ମାଏଟ୍ ବଣାସନ୍। ଦେଖି ପାରୁଥିବ ଇଟା। ଆଉ ଗାଏସ୍, ଇଟା ଦେଖି ପାରୁଥିବ, ଇଟାକେ ଏଣ୍ଟ୍ରି ଫିସ୍ କହେସନ୍, ଯେନ୍ଟାକି ମାଏଟ୍ ବନାଲା ବେଲେ ଦେସନ୍ ଇଟାକେ। ତ ଇଟା କିଛି ଏନ୍ତା ପଥର ଗୁଣ୍ଡ ବାଗିର୍ ଅଛେ, ଦେଖି ପାରୁଥିବ, ପୁରା ସିମେଣ୍ଟ ବାଗିର୍ ଟିକେ। ତ ଚଲ ଆଉ ଦେଖାମି କିଛି। ତ ଗାଏସ୍, ଦେଖି ପାରୁଥିବ, ଇଟା ମାଏଟ୍ ଅଛେ, ଯେନ୍ଟାକି ଇ ମାଏଟ୍କେ ନେଇକରି ଇଠି ପିଟାବା। ତ ଗାଏସ୍, ଦେଖି ପାରୁଥିବ, ଇଟା ମାଏଟ୍ ଅଛେ, ଯେନ୍ଟାକି ରିଙ୍ଗରେ ଡାଲବା। ଆଉ ଇନ ବହୁତ ବଡ଼ ଟାଙ୍କି ଗୁଟେ ଅଛେ, ଯେନ୍ଟା ଗାଧବାର୍ ଲାଗି ସୁବିଧା ଅଛେ, ଦେଖି ପାରୁଥିବ। ଚାଲ ପାଖକେ ଯାଇକରି ଦେଖାଉଛେଁ। ତ ଗାଏସ୍, ଦେଖ, ଇନ କେଡ଼େ ଟାଙ୍କିଟେ ଅଛେ, ପୁରା ଏଇଟା ଫୁଲ୍ ରହେସି, ଇହାଛେନ୍ ଟିକେ ନିନ ପାଣି। ଆଉ ସେଇଟା ଦୁଇଟା ଟଏଲେଟ୍ ଅଛେ, ସୁବିଧା ବହୁତ ଭଲ୍ ଅଛେ ଏଇ ଜାଗାରେ। ଆଉ ଏଇଟା ଏବେ ଟିକେ ପାଣି ନିନ, କମି ଯାଇଛେ ଏଇଟା, ବୋଇଲେ ରିଙ୍ଗରେ ଡାଲିଥିବେ ବୋଧେ। ସମସ୍ତେ ଗାଧି ଆସନ୍ ଗାଏସ୍। ଆଉ କିଛି ବୋଇଲେ ରିଙ୍ଗ କେନ୍ତା ଅଛେ ଯେ, ଚାଲ ଦେଖମା। ଇଟା ରାକ୍ ବୋଲସନ୍, ଯେନ୍ଟା କି ଢାକିଛନ୍, ଏନ୍ତା କଲା ବାଗିର୍ ଥିସି। ଦେଖ, ଇଟା ରାକ୍। ଆଉ ସେ ସାଇଡ୍ରେ ଏଖା ଆମର୍ ଘର୍ ଅଛେ, ଯେନ୍ଟା କି ଆମେ ରହେମୁ, ଇ ଜାଗାରେ ଆସିଛୁ ଯେ। ଆଉ ଇଟା ରିଙ୍ଗ ଅଛେ, ତାପରେ ମୁଇଁ ପ୍ରପରଲି ଭଲ୍ ପାସେ ଦେଖାମି ଆଉ ଥରେ ବନାମି। ଏଟା ଲଙ୍ଗ ଭିଡ଼ିଓ ତ ନି ହେଇପାରେ, ମିନି ବ୍ଲଗ୍ ଆସବା, ଦେଖିବେ ଟିକେ। ଆଉ ଏଟା ଦେଖ, ଚାରି ତରଫରେ ପୁରା ବଡ଼ ବଡ଼ ପଥର ଦେଇ ଦେଇଛନ୍। ଆଉ ଏଟା ଏସି ଏନ୍ତା ଅଛି, ଲମ୍ବା ଅଛି। ମ୍ୟାକ୍ସିମମ୍ 50 ଫିଟ୍ରୁ ତ ଜାଦା ହେଇପାରେ ମୋର୍ ପାସେ। ଆଉ ତାଙ୍କେ ଏଇଠି ଶୁଖାବେ ଗାଏସ୍, ଖୋଲା ହେବା ଏଇଟା। ଦେଖ। ଆଉ ଏଇଟା ରାତିର ବି ସୁବିଧା କରାହେଇଛେ ନ, ଲାଇଟ୍ ଫାଇଟ୍ ଅଛେ ନ, ଲମେ ଲମେ ପୁରା ଲାଇଟ୍ ଲଗା ହେଇଛେ, ଦେଖି ପାରୁଥିବେ। ଆଉ ଆଉ ଆମର୍ ଖୋଲା ବି ରେଡ଼ି କରିସାରିଲୁନ ଆମେ। ଖୋଲା ରେଡ଼ି ହେଇଯାଇଛେ। ଆଉ ଆମେ ଦେଖ, ଏଇଟା ମାଏଟ୍ ଚକାବି ଆର୍ ଏখানে ବନାଲା ବେଲେ ଦେଖାମି। ଆଉ ଆମେ ଯେନ୍ ରହେମୁ ଦେଖେଇ ଦଉଛେଁ ଗାଏସ୍। ତ ଗାଏସ୍ ଦେଖ, ଏଇଟା କାଠ ବି ଆନଲୁନ ଆଜି, ରଖିଦେଇଛୁଁ। ଆଉ ଏଇଟା ହେନ ରହେମୁ ଗାଏସ୍। ସିନ୍ ଏନ୍ତା କିଛି ଅଛେ। ଏଟା ଘର୍ ଅଛେ ଗାଏସ୍, ଆମେ ଏନେ ଯେନ୍ଟାକି ରହେମୁ। ବେଶୀ ଦିନ ନାଇଁ, ମ୍ୟାକ୍ସିମମ୍ 3-4 ମାସ୍ ବାଗି ରହେମୁ ଗାଏସ୍। ବାହାରକେ କାମ୍ କରି ଆଇଛୁ ସମସ୍ତେ, ତ ଫେର୍ ପରେ ଯିବାକେ ପଡ଼ବା ନା। କାମ୍ କରି ଆଇଛୁ ଗାଏସ୍, ଗରିବ ଲୋକ୍ ବାହାରକେ। ଆମର୍ ଓଡ଼ିଶା ଷ୍ଟେଟ୍କେ ଛାଡ଼ିକରି ଆସିଛୁଁ ତେଲେଙ୍ଗାନା ଷ୍ଟେଟ୍କେ। କାଏଁ ବେଲେ ମୁଇଁ ବୋଲି ନି, ସମସ୍ତେ ବି ଆସନ୍। ମିଡଲ୍ କ୍ଲାସ୍ ବୋଲେ ଆମେ ତ ଗରିବ ଲୋକ୍ ଗାଏସ୍। ଦେଖିପାରୁଥିବ, ଏନ୍ତା କିଛି ଭିଉ ଅଛେ ପୁରା। ସେଟା ଗୁଟେ ରିଙ୍ଗ ଅଛେ, ଆଉ ଏଟା ଗୁଟେ ରିଙ୍ଗ ଅଛେ। ଆଉ ରାତିରେ ବି ଏଟା ଦେଖ, ଲାଇଟ୍ ସୁବିଧା କରାହେଇଛେ, ବଲ୍ବସ୍ ମାନେ ଲଗା ହେଇଛେ। ଆଉ ସେଟା ତ ଦେଖାନି, ସେ ଗାଡ଼ି ମାଏଟ୍ ମଣାସି, ମାଏଟ୍ ମଣା ଦେଖାମି। ଏଟା ଆମର୍ ଖୋଲା ହେବା, ଏଟା ଅଧା ଛାଞ୍ଚିଛୁଁ, ସାଫ୍ ନି ହେବାର୍ ତେନ୍। ଆଉ ଏଟା ଛାଞ୍ଚି ସାରିଲୁନ, ଏଟା ଦେଖିପାରୁଥିବ। ତ ଗାଏସ୍, ସେଟା ଭୁସା ଅଛେ, ଏଟା ଡାଲବେ। ଥିଲା ମୋର୍ ଭିଡ଼ିଓ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରବେ। ଆରୁ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଥିବେ, ପ୍ଲିଜ୍ ଗାଏସ୍, ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ସେମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଚିହ୍ନା କରିଦେବେ। ମୁଇଁ ତ ଲଙ୍ଗ୍ ଭିଡ଼ିଓ ଏଖା ବନେଇ ନି ପାରେନ, କାମ୍ ରହିଛେ, ତ ମିନି ବ୍ଲଗ୍ ମାନେ ଅପଲୋଡ଼ କରମି, ସବେ ଦେଖବେ ଗାଇସ୍। ତ ଗାଇସ୍, ନେକ୍ସଟ ବ୍ଲଗ୍ ଦେଖାମା ଗାଇସ୍। ଜୟ ଶ୍ରୀ।